ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଆଜି ଟିକେ ବାଲ୍ ଧୁଇ ଦେଇଛେଁ, ଆଉ ଗାଧଲି, ପୂଜା ପୂଜି ସରଲା, ତାରପରେ ଲାଗି ପଡ଼ଲି ମୋର୍ ଡ୍ୟୁଟିନେ। ବିନି ରେଡ଼ି ହଉଛେ ସ୍କୁଲ ଯିବାର୍ ଲାଗି। ଇଆଡ଼େ ଅଛେ କାଣା? ୱା, ଗରମ ଅଛେ, ମୁଇଁ ଉଗଡ଼େଇ କରି ଦେଖୁଛେ। ଛାଡ଼ ପଡ଼ଲା। ତ ଠିକ୍ ଅଛେ, ମୁଇଁ ବିନି ଲାଗି ରେଡ଼ି କରଛି ଟିଫିନ୍, ଲଞ୍ଚ ବକ୍ସ, ସବୁ କିଛି। ଆପଣମାନଙ୍କର ସାଙ୍ଗରେ ଭେଟ ହଉଛି ପରେ। କଣ୍ଟିନ୍ୟୁ ରହୁନ୍ ମୋର୍ ଭିଡ଼ିଓନେ। ଷ୍ଟାର୍ଟ ହେଇଗଲାନ ମୋର୍ ଡ୍ୟୁଟି, ଯେନ୍ଟା କି ସକାଲ ପାଇଲେ ସମସ୍ତଙ୍କର ଡ୍ୟୁଟି ଷ୍ଟାର୍ଟ ହେସି, ହେନ୍ତା ଏ। ରାତିନେ ଟିକେ ରେଷ୍ଟ ମିଲସି, ତାରପରେ ସକାଲୁ ବାହାରି ପଡ଼ ନିଜ ନିଜ ଡ୍ୟୁଟିନେ। ଏ, ଟିଫିନ୍ ବି ଦିଅ ନାଇଁ ନା? ଫାଲେ ରୁଟି ଏ ଦେଖ, ହଟକେସ୍। ହଏ, ଜାଣିଛି ଯେ, ଦେଖିଲି ନା। ଇ ଫାଲେ ରୁଟି ଖାଇକରି ଏତେ ବଡ଼ ଦିନରେ ଭାଇ ଭାତ ମୁଠେ ଖାଇକରି ଲଞ୍ଚ ଲାଗି। ଦେଖିଥିବ ଆମର ଚୋରକେ। ଆରେ ତ ତାକେ କହିଲି, କାଢ଼ି କରି ଖା ତୁଇ ନିଜେ ବୋଲି କହିଲା, ହେ ଲାଉ ଉଠେଇ ଦେଇଛି। ସେ ଫାଲେ ରୁଟି ଖାଇକରି ଯାଉଛି। ଚୋର ନାଇଁ ତ କଣ ସେ? ଆଇଡେଣ୍ଟି କାର୍ଡ ନାଇଁ ନଉଥାଇ, ଫଟୋ ଭଲ ନାଇଁ ହେଲା ବୋଲି କରି। କାଲି ଦେଇଛନ୍ ଭଲ କରି, ହେଥିର୍ ଲାଗି ନେଇକରି ଯାଉଛି। ଆର୍ ଗୋଟେ କାର୍ଡ, ଫିଫ୍ଥ କ୍ଲାସ୍‌ର ଥିଲା, ସେଠି ଲଗେଇଦେଲି। କେନ୍ ବନ୍ଦ କର। ତୁ ତ ସେମିତି ଫଟୋ ଉଠେଇଛୁ ଆଜି। ସରିଗଲା ନା, ବୁଡ଼ିଗଲା। ଟିକେ ବନେଇଦେଲି ଲେମନ୍ ରାଇସ୍, ତାର୍ ଫେଭରେଟ୍ ଆଏ। ଛୋଟ୍ ବେଲେ ବହୁତ ଖାଉଥିଲା ସେଟା, ଏବେ ଟିକେ କମିଗଲା, ହେତ୍କି ବି ନାଇଁ ଖାବାର୍ ନ। ତ ଦେଖନ୍, ଆଉ ଜହ୍ନି ଚଟନି ଟିକେ ବନେଇ ଦେଇଛେଁ, ତାକେ ଦେଇଦେଲି, ସେ ନେଇକରି ଗଲା। ତାର୍ ପରେ ମୁଇଁ ରେଡ଼ି କରୁଛେ, କାଣା ବନାବି ଦେଖନ୍ ଟିକେ। ଦୁଇ ଜଣ ଦୁଇ ଆଡ଼େ ଗଲେ, ଇମନକେ ଦଲିଆ ହିଁ ବନେଇଦେଲି। ଆଉ କିଛି ବି ଆଗରୁ ପ୍ରିପାରେସନ୍ କରିଥିଲେ, କିଛି ବି ପ୍ଲାନିଂ କରିଥିଲେ ନା, ସହଜ ହେଇଯାଏସି କାମଟା। ବାକି ମୁଇଁ ଆଉ କିଛି ବି ନାଇଁ ଭାବିଥେଇନ, ଆଜି କାଣା ବନାବି, କାଣା ନାଇଁ ବୋଲିକରି। ତ ଦଲିଆ ଥିଲା, ଦଲିଆ ବନେଇଦେଲି ଆଉ ସେମାନକେ ଦେଇଦେଲି। ଆଉ ଇମାନେ ଆଣିଥିଲେ ମସରୁମ୍, ଯେନ୍ଟା କି ଛତୁ, ଛତି ଯାହା ବି ଭାବି ପାରନ୍ ଆପଣମାନେ ନିଜର ନିଜର ଭାଷା ହିସାବରେ। ତ ଛତୁକେ ଟିକେ ନୁନ୍ ଆଉ ହଲ୍ଦି ପାନିରେ ଟିକେ କାଟିକରି ରଖିଦେମି। ବହୁତ ଟାଇମ୍ ନୁହେଁ, ଗୁଟେ 10-15 ମିନିଟ୍ ରଖିଦେବି, କାଏଁ ଯେ ନା ନୁନ୍ ପାଣି ହଲ୍ଦି ପାଣିରେ ଥିଲେ ବ୍ୟାକ୍ଟେରିଆ ସବୁ ମରସନ୍, ମାନେ ବ୍ୟାକ୍ଟେରିଆ, ଭାଇରସ୍ ସବୁ କିଛି କ୍ଲିୟର୍ ହେଇଯାଏସି, କ୍ଲିନ୍ ହେଇଯାଏସି ବୋଲିକରି କହେସନ୍। ତ ପକେଇ ଦଉଛେଁ ଟିକେ। ହେନ୍ତା ବି ପକେଟ୍ ଛତୁ ହେତ୍କି ବି ଖାସ୍ ନାଇଁ ଲାଗେ, ହେତ୍କି ବି ଟେଷ୍ଟ ନାଇଁ ଲାଗେ। ମୁଇଁ ସବୁ ଖାଇ ଖାଇ କରି ଦୁସ୍ବାଟା ଭଲ୍ ନାଇଁ ସେ, ବାକି ଇନ ହେନ୍ତା ହିଁ ଲାଗ୍ସି। ଆମର୍ ଆଡ଼ର୍ ଛତୁ ହେଲେ ଓରିଜିନାଲ୍ ଥିସି, କାଏଁ ଯେ ନା ପଏଲ୍ ଛତୁ, ତାର୍ ପରେ ବାଞ୍ଜି ଛତୁ, ତାର୍ ପରେ ସେ କାଣା କାଣା ବୋଲସନ୍ ଯେ, ଇ ବିନ ଛତୁ, ବାଲି ଛତୁ, କେତେ ପ୍ରକାର ଛତୁ ଥିସି କି ନି। ସେ ଆଡ଼ର୍ ଟେଷ୍ଟ ଗୁଟେ ଦୁସ୍ରା ଏ, ଇ ଆଡ଼ର୍ ଟେଷ୍ଟ ଗୁଟେ ଦୁସ୍ରା। ଇଟା ତ ପକେଟ୍ ଭିତରେ ଫ୍ରିଜରେ ଷ୍ଟୋର୍ କରିକି ରଖିଥିବେ ଆଉ ସେଟାକେ ବିକୁଥିବେ, ହେତ୍କି ବି ଖାସ୍ ନାଇଁ ଲାଗେ। ଖାଲି ହି ତେଲ୍ ମସଲା ଖାଇବାର୍ କଥା ନା, ଆଉ କିଛି ନାଇନ। ତ ସେଟାକେ ଟିକେ କାଟି କୁଟା କରି କରି ମୁଇଁ ନୁନ୍ ହଲ୍ଦି ପାନିନେ ପକେଇଦେମି କିଛି ସମୟ ଲାଗି, କାଏଁ ଯେ ନା ବେଶୀ ଟାଇମ୍ ରଖଲେ ବି ନା ପାନି ପୁରା ଚୁଇଦେବା, ଆଉ ତାର୍ ପରେ ସେ କଡ଼େଇରେ ଖାଲି ପାନି ପଜରୁଥିବା, ଆଉ କିଛି ନାଇନ। ତାକେ ଅଣ୍ଟବା ଲାଗି ବହୁତ ଟାଇମ୍ ନେଇଯିବା, ହେଥିଲାଗି ଅଳ୍ପ କିଛି ଟାଇମ୍‌ନେ ନେଇ ରଖିଦେବି। ଆଜି ମୁଇଁ ବନଉଛେ ଛତୁ ମସଲା ଟିକେ ବନଉଛେ, ଜଷ୍ଟ ସିମ୍ପଲ୍ ବନଉଛେ। ଆଜି ବହୁତ ସାରା କାମ ଅଛେ। ଦେଖନ୍, ମୁଇଁ ଇ ଲାଇଟର୍‌କେ ଫିକି ଦେଇଥିଲି, ଫିକି ଦେଇଥିଲି ମାନେ ବାହାରେ ନାଇଁ ଫିକିଥି, ହେନ୍ତା ଘର୍ ଭିତରେ ଗୋଟେ କୋଣେ ପଡ଼ିଥିଲା। କାହାକେ ବି ଆଜିକାଲି ଅଣ୍ଡର ଏଷ୍ଟିମେଟ୍ ନାଇଁ କରବ ବୋଲିକରି କହେସନ୍, କାଏଁ ଯେ ନା ମାନେ ଏନ୍ତା ବି ନାଇଁ ପାରେ, ଇତାର୍ ଦ୍ୱାରା ନାଇଁ ହୁଏ କି ଇ କାମ୍ ନାଇଁ ଦିଏ ନା, ଏନ୍ତା ସେନ୍ତା କରିକିରି ଟିକେ ନେଗ୍ଲେକ୍ଟ କରିଦେଲେ ନା, ମାନେ ଗୋଟେ ପ୍ରକାର ଇ କରିଦେଲେ, ମାନେ ଖରାପ ବ୍ୟବହାର ହଉ କି ଯାହା ବି ହଉ, ତାକେ ଆମେ ମସ୍ତ ଇ କରିକିନି ମାନେ ଚଲଉଥିଲୁ ନା, ସେ ଚାଲୁଥିଲା, ଚାଲୁଥିଲା, ଫିର୍ ଷ୍ଟପ୍ ହେଇଗଲା କି ତାର୍ନୁ ଆମର୍ ବ୍ୟବହାରଟା ଟିକେ ଚେଞ୍ଜ ହେଇଗଲା। ମାନେ ଯିଏ ବି ଯେକୌଣସି ଜିନିଷ୍ ହଉ, ଯେକୌଣସି ଲୋକ୍ ହଉ, ଯେନ୍ ବି କାମ୍ ଥିଲେ ନା, କାମ୍ ଯଦି ଚାଲିଛେ, ମାନେ ସେ ତାର୍ ଦ୍ୱାରା କିଛି ହେଇପାରୁଛେ ବୋଲେ ସେ ପ୍ରଶଂସାର ପାତ୍ର ହେଇଯିବା ନା, ମାନେ ତାକେ ସମସ୍ତେ ପସନ୍ଦ କରସନ୍, ସମସ୍ତେ ଭଲ୍ ପାଏସନ୍ କି ନାଇଁ, ଯାର୍ ଦ୍ୱାରା କିଛି କାମ୍ ହଉଛେ ବୋଲେ। ଯାର୍ ଦ୍ୱାରା କିଛି କାମ୍ ନାଇଁ ହେବାର୍ ତ ତାକେ ତାର୍ ହାଲତ ଖରାପ ଆଏ। ଇ ତ କିଛି ନାଇଁ କରିପାରେ, ଇ ତ ଇ ନାଇଁ ହେ, ସି ନାଇଁ ହେ ବୋଲିକରି ବହୁତ କଥା ଶୁଣବାକେ ପଡ଼୍ସି। ମାନେ ଲୋକ୍ ହଉ କି ମେସିନ୍ ଜିନିଷ୍ ହଉ କି ଯେନ୍ଟା ବି, ଯେନ୍ଟା ଖରାପ ହେଇଗଲା ମାନେ ସେଟାକେ କାମ୍ ନାଇଁ କଲା ବୋଲେ ସେଟାକେ ସବୁ ସାଇଡ଼୍ କରିଦେସନ୍ ନ। ହେନ୍ତା ମଣିଷ ଜୀବନରେ ବି, ମଣିଷର ଲାଇଫ୍ ବି ହେନ୍ତା ଏ। ଯେନ୍ଟା ବି ଟିକେ ଅକର୍ମଣ୍ୟ ହେଇଗଲା, କୌଣସି କାମ୍ ନାଇଁ କଲା, ଗଧ ହେଇଗଲା ବୋଲେ ଅଲସୁଆ ହେଇଗଲା ବୋଇଲେ ତାକେ କେନ୍ ବି ଦେଖି ନାଇଁ ସହନ୍, ହେନ୍ତା ଏ। ତ ଇନ ଗରମ ମସଲା ଟିକେ ପକେଇ ଦଉଛେଁ। ଛତୁ ମସଲା କଷି କୁଷା ହେଇ ସାରଲାନ। ଇଆଡ଼େ ମୁଇଁ କଥା ହେଲା ଭିତରେ ଆପଣମାନଙ୍କର ସାଙ୍ଗେ ମୁଇଁ ଭଏସ୍ ଓଭର୍ କରିଦଉଛେଁ ନ, ଆଉ କିଛି ନାଇନ। ବହୁତ ସାରା କାମ ଅଛେ ଆଜି, ଆଉ କାଣା କହିବି ଆପଣମାନକେ, ଦେଖାବି, ଚାଲୁନ୍ ଆପଣମାନେ ଦେଖିନେବେ। ତ ଇନ ଦେଖୁନ୍ ଫ୍ରେଣ୍ଡ, ଜଣେ ଆଣ୍ଟି ଦେଇଛନ୍ ଏତ୍କି ସାରା ବ୍ଲାଉଜ୍। ଥରେ ତ 11 ପିସ୍ ବ୍ଲାଉଜ୍ ଦେଇଥିଲେ। ପୁରା ସିମ୍ପଲ୍ ସିଲେଇ ନା ଏଟା, କଟନ୍ କପଡ଼ା ମାନେ ଇନ ଲାଇନିଂ ନାଇଁ ପଡ଼େ, ତ ପୁରା ଏଟା ସିଲାବା ଲାଗି ମତେ ମ୍ୟାଚିଂ ସୂତା ଅଛି କି ନାଇଁ ସବୁ ଚେକ୍ କରୁଥିଲି। ତାରପରେ ଗୁଟେ ବ୍ଲାଉଜ୍ କଟାକୁଟି କଲି, ତାକେ ଅଧା ଜଏଣ୍ଟ କଲି। ଜଏଣ୍ଟ କଲି ମାନେ ସେ କଲର୍ର ସୂତା ହିଁ ଖତମ୍ ହେଇଯାଇଛେ, ତାକେ ନେଇକରି ଆସବାର୍ ଅଛେ। ଯେନ୍ଟା କି ସେ କଲର୍ ଥିଲା ନେଭି ବ୍ଲୁ କଲର୍, ତ ତାକେ ଟିକେ ମୁଇଁ ସିଲେଇ କରିଦଉଛେଁ। ଇନ ସେ ଆଣ୍ଟି ବହୁତ ସାରା ମାନେ କେବେ ନାଇଁ ଦିଅନ୍, କେବେ ନାଇଁ ଦିଅନ୍ ନାଇଁ ସେ, ବହୁତ ଦିନ ଦିନ ପରେ ଦେସନ୍। ବୋଲେ ଏନ୍ତା ତିହର ବାହାର ଆସୁଛେ ନା ବୋଲେ ସେମାନେ 10ଟା, 12ଟା, ପାଞ୍ଚଟା, ଛଅଟା ଏନ୍ତା କରି ଗୁଟେ ଗୁଟେ ସେଟ୍ ଦି ଦେସନ୍ ନା ସିଲେଇ କରବା ଲାଗି। ଆଉ ତୁମେ ଯେତେ ଦିନ ବି ରଖିଥିଅ, ତାଙ୍କର କିଛି ଯାଏ ଆସେ ନାଇନ, ସେମାନେ ଯେବେ ବି ନେଇକରି ଯିବେ। ହେଇ ସକାଶେ ସେମାନେ ମତେ ଗଣେଶ ପୂଜା ଟାଇମ୍ରେ ଦେଇଥିଲେ, ଯେନ୍ ଟାଇମ୍ରେ କି ଆମେ ଖାଇବା ଲାଗି ଯାଉଥିଲୁ, ଯେନ୍ ଭୋଜି ମାନେ ଭଗବାନଙ୍କର ପ୍ରସାଦ ଖାଇବା ଲାଗି ଯାଉଥିଲୁ, ତ ହେଇ ଟାଇମ୍ରେ ଦେଇଥିଲେ। ତ ଏତ୍କି ଦିନ ହେଇଗଲା ମୁଇଁ ସିଲେଇ ନାଇଁ କଲାର, ତ ଟିକେ ସିଲେଇ ଦେମି ବୋଲିକରି ଭାବଲି। ହେଦିନ ଦୁଇଟା ଲେଡ଼ିସ୍ ଆସିଥିଲେ, ତାଙ୍କର ଡ୍ରେସ୍ ମାନେ ସିଲେଇ ଦେଲି। ଯେହେତୁ ସେ ଆଣ୍ଟି ଆଉ ସେମାନଙ୍କରଟା ନାଇଁ କଥାବାର୍ତ୍ତା ନାଇଁ ଜମେ କି ନାଇଁ ପଡ଼େ, ତ ଆମରଟା ସିଲେଇ, ସେମାନଙ୍କରଟା ସିଲେଇ ଦେଲା, ଆମରଟା ନାଇଁ ସିଲେଇ ଦେଇ ବୋଲିକରି ସେମାନେ ଟିକେ କେଚ୍ କେଚ୍ ହଉଛନ୍। ତ ହେ କଥା ମୁଇଁ ଶୁଣଲି, ମତେ ବି ଟିକେ ଭଲ୍ ନାଇଁ ଲାଗେ। ଭଲ୍ ସତ୍ କଥା, ସେମାନେ ଆଘେ ଦେଇଥିଲେ ଆଉ ତାଙ୍କରଟା ନାଇଁ ସିଲେଇ କରି ଇମାନଙ୍କରଟା ସିଲେଇ ଦେଲି ବୋଲିକରି। ତାରପରେ ସେଟା ସିଲେଇ ଷ୍ଟାର୍ଟ କରିଛେଁ, କିଜାନି କେବେ ସରବା ନାଇଁ ଜାନେ। ଅଣ୍ଟା ତ ଖୁବ୍ ଦୁଖୁଛେ ମୋର୍, ଅଣ୍ଟା ଦୁଖା ଟିକେ କମ୍ ନାଇଁ ହେବାର୍, କେବେ କମ୍ ହଉଛେ, କେବେ କମ୍ ନାଇଁ ହେବାର୍। ବେଶୀ ଟାଇମ୍ ବସିଦେଲି କିନି ସେ ଦିନ ସେ ଡ୍ରେସ୍ ମାନେ ସିଲେଇ ସିଲେଇ। ତ ଦେଖୁନ୍ ଫ୍ରେଣ୍ଡ, ଏଇଟା ଆମର ଆସିଗଲା ସାମାନ, ଯେନ୍ଟା କି ଅର୍ଡ଼ର କରିଥିଲେ ହଜବେଣ୍ଡ ଅନଲାଇନରୁ। ଆଗରୁ ହେଦିନ ଗୋଟେ ଆସିଥିଲା କି ନାଇଁ, ସେଟାକେ ଆମେ ରିଟର୍ନ ମାରିଥିଲୁ, ନାଇଁ ଯାଉଥାଇ, ବହୁତ ମୁସ୍କିଲରେ ରିଟର୍ନ ହେଲା ସେଟା। କାଁ ଯେ ନା ମାନେ ଟିକେ ତାର କ୍ୱାଲିଟି କମ୍ ଆଏ, ଲୋ କ୍ୱାଲିଟି ଟାଇପ୍ର। ଆଉ ଏଇଟା ଦେଖୁନ୍ କେତେ ସୁନ୍ଦର ଅଛେ, ମତେ ବ୍ଲାକ୍ କଲର୍ ହିଁ ବହୁତ ପସନ୍ଦ ଲାଗ୍ସି। ସବୁ ହ୍ୱାଇଟ୍ କଲର୍ ତ ଜଲ୍ଦି ଜଲ୍ଦି ଗନ୍ଧିଆ ହେଇଯାଏସି, ଆଉ ଜଲ୍ଦି ହିଁ ଖତରନାକ ଦିଶସି। ଦେଖୁନ୍, ଜାର ତ ଚାରଟା ଦେଇଛେ, ତାରପରେ ବ୍ଲେଡ୍ ଗୁଟେ ଦେଇଛେ। ତାରପରେ ଦେଖୁନ୍, ହେଇଗଲା ସବୁ ଅନବକ୍ସିଂ କରି ସାରଲେ ହଜବେଣ୍ଡ। ଯାଇଥିଲେ ଡ୍ୟୁଟି, ଡ୍ୟୁଟିରେ ସିଆଡ଼େ ଆସଲା ସେ, ଆର୍ ସେନୁ ଆସିକରି ସେମାନକେ ଦେଲା, ସେମାନେ ନେଇକରି ଘରକେ ଆସଲେ। ତ ଅନବକ୍ସିଂ ହେଇଗଲା। ତାରପରେ ଆଉ ବେଶୀ ବିନିକେ ନାଇଁ ଆଣି ଯାଏନା, ତାର୍ ବାପା ଆଣିଦେଲେ ଡ୍ୟୁଟିରୁ, ସିଆଡ଼ୁ ଆସଲା ବେଲେ ଆଣିଦେଲେ। ତ ଭଲ୍ ହେଲା ବୋଲିକିରି କହିଲି, ଆଉ ଅଣ୍ଟା ଦରଜ ବେଶୀ ହଉଥିଲା କି ନି, ହେଥିଲାଗି। ତାରପରେ ଫ୍ରେଣ୍ଡ, ଏଇଟା ସନ୍ଧ୍ୟା ବେଲେ ଯେନ୍ଟା ଆମର୍ ଗ୍ରାଇଣ୍ଡରଟା ଆସିଗଲା, ବହୁତ ସରଦା ଲାଗଲା, ଭଲ୍ ଲାଗଲା। କାଏଁ ଯେ ନା ସେଟା କାମ୍ କଲେ ଆଉ ଟିକେ ଲାଷ୍ଟିଂ କଲା ବୋଲେ ହିଁ ଭଲ୍ ଲାଗ୍ବା। କାଏଁ ଯେ ନା ଏବର୍ ତକ୍ ଆମେ ୟୁଜ୍ ନାଇଁ କରବାର୍ ତା, ଜଷ୍ଟ ଏବେ ତ ଆଇଛେ, ତାକେ ଟିକେ ୟୁଜ୍ କରତେ କରତେ ସିନା କେତେ ଦିନ ଲାଷ୍ଟିଂ କରବା, କାଣା କରବା, କେନ୍ତା କାମ୍ କରବା ବୋଲିକରି ଜଣା ପଡ଼ବା। ତ ହେଟା ମୁଇଁ କହୁଥିଲି, ଯେନ୍ ଲାଇଟର୍ଟା ଥିଲା, ସେ ଲାଇଟର୍ଟା ଦେଖନ୍ ଫିକି ଫୁକା ଦେଇଥିଲି, ସେ ଲାଇଟର୍ଟା ଏବେ କାମ୍ ଦଉଛେ। ମାଚିସ୍ ନାଇନ, ମାଚିସ୍ ସରିଗଲା। ଆଉ ଗୁଟେ ମାଚିସ୍ ଅଛେ, ସେଟା କେନ ଅଛେ ମାଚିସ୍ ଆଉ କେତେ ଖୋଜ୍ବି ବୋଲି ଲାଇଟର୍କେ ଛନେ ଟ୍ରାଏ କରି ଦେଖସିଁ ବୋଲିକରି ଭାବଲି ଯେ ସେ ଲାଇଟର୍ଟା ଚାଲଲା। ହେଥିଲାଗି ମୁଇଁ କହୁଛେ, କାହାକେ ବି ଆଜିକାଲି ଅଣ୍ଡର ଏଷ୍ଟିମେଟ୍ ନାଇଁ କରବାର୍ କଥା। ଆଉ ଯେତେ ଯାହା ହେଲେ ବି କେତେବେଲେ ହେଲେ କିଛି ଚାନ୍ସ ଦେବାର୍ କଥା ତାକେ। ଆଉ ଇନ ମୁଇଁ ସେମି ବାଇଗଣର ତରକାରୀ ବନେଇ ଦଉଛେ ରାତିର୍ ଲାଗି, ରାତିର୍ ଡିନର୍ ଲାଗି। ଆଉ ବିନି ଇନ ଟିକେ, ବିନିକେ ଟିକେ ରିକ୍ୱେଷ୍ଟ କଲି, ମାନେ ମିଛ କଥା କହିଦେଲି, ଆଜି ମିଛ୍ କହେବାର୍ ଲାଗି ପଡ଼ଲା ମତେ ବିନିକେ। ହେନ୍ତି ବି ମିଛ କଥା ତ ଚାଲସି ନା ବୋଲନ୍ ତ, ଫିର୍ ବି ମୁଇଁ କହିଲି କି ଦେଖନ୍, ମୁଇଁ ଇନ ବତଉଛେଁ ଆପଣମାନକେ, ମାତ୍ର ଆପଣମାନେ ବୁଝି ନାଇଁ ପାରନ୍, ବାକି ମୁଇଁ କହିଦଉଛେଁ, ମୋର୍ ହାତ୍ ସୁଖା ସୁଖା ଅଛେ, କାଏଁ ଯେ ନା ମୁଇଁ ଅଟା ନାଇଁ ଦଲଲାର୍ ନା ଆଜି, ମତେ ହାତ୍ ଦୁଖୁଛେ ରେ ବିନି, ଆଉ ତୁଇ ଟିକେ ଅଟା ଦଲି ଦେ ବୋଲିକିରି କହେଲାକେ ବିନି ମାନେ ଅଟାଟା ଦଲି ଦେଲା। କେନ୍ତା କରସନ୍, କାଣା କରସନ୍ ବୋଲି କହେଲାକେ ତାକେ ଟିକେ ବତେଇଦେଲି। ମୋର୍ ହିସାବରେ ନା, ଝିଅ ହଉ କି ପୁଅ ହଉ, ଯିଏ ବି ହଉ, ଘରର୍ ଯେକୌଣସି ସଦସ୍ୟ ହଉ, କିଛି କିଛି କାମ୍ କରବାର୍, ମାନେ ଟିକେ ହ୍ୟାଣ୍ଡେଲ୍ କରବାର୍ କଥା, କିଛି କିଛି କାମ୍ କରବାର୍ କଥା, ଶିଖବାର୍ କଥା, ବେସିକ୍ କାମ୍ ମାନେ। ବିନି ତ ଏବେ ସ୍କୁଲ୍ ଯାଉଛେ, ତାକେ ତ ହେତେ ଟାଇମ୍ ନାଇନ, ବାକି ମୁଇଁ କିଛି କିଛି ଛୁଟି ଥିଲା ଦିନେ କିଛି କିଛି କରାସି ତାକେ, ମାନେ ଝାଡ଼ୁ ଝୁଡ଼ା କରବାଟା, ଛୋଟିଆ ଛୋଟିଆ ନର୍ମାଲି ଯେନ୍ଟା ସିମ୍ପଲ୍ କାମ୍ ମାନେ ସେଟା ବେଶୀ ଫୋର୍ସ, ମାନେ ବେଶୀ ପ୍ରେସର୍ର କାମ୍ ନାଇଁ ସେ, ବେଶୀ କଷ୍ଟର କାମ୍ ନାଇଁ ସେ, ହାଲକା ଫୁଲକା କାମ୍ କରି ଶିଖିଥିଲେ ନା ଆଇଡ଼ିଆ ବି ଆସ୍ବା ସେମନକେ। ଇ ଲୋକର୍ ଦେହ କେତେବେଲେ ଖରାପ୍ ହେବା, କେତେବେଲେ କାଣା ନାଇଁ କରିପାରବ ବୋଲେ ସେମାନେ ଛୁଆ ପିଲା ଥିଲା ଘରେ ହଉ କି ଯିଏ ବି ହଉ, ଯେନ୍ ବି ହଉ, ଟିକେ ସାହାଯ୍ୟ ବି କରିଦେବେ, କିଛି ବି କରିବେ। ଏବେ ଦେଖନ୍, ରୁଟି ବନାବାଟା ଯାହା କିଛି ବି, ଏବେ କାଁ ଭୁକେ ଥିବେ କାଁ ସେମାନେ? ତ କେତେବେଲେ ଯଦି ଦରକାର ପଡ଼ଲା ତ କରି କରି ଖାଏବାର୍ ଲାଗି ସେମାନକେ ହେବା କି ନି, ହେଥିଲାଗି। ଆଉ ଦେଖୁନ୍ ଫ୍ରେଣ୍ଡ, ଆଜି ତ ରୁଟି ବିଲକୁଲ ବି ନାଇଁ ଫୁଲି, ମୋର୍ ବିନି ଅଟା ପିସି ଦେଇଛେ, ଆଉ ହେଥିଲାଗି ନୁହେଁ, ବାକି ମୋର୍ ବିନି ଅଟା ପିସି ଦେଲା, ମତେ ବହୁତ ଖୁସ୍ ଲାଗଲା। ମୁଇଁ ତାକେ ଠକଲି କି ମୋର୍ ହାତ୍ ଦୁଖୁଛେ ବୋଲିକରି। ତାରପରେ ମତେ ବେଲବା ବେଲେ ଯେନ୍ ରୁଟି ବେଲୁଥିଲି ଆଉ ସେକୁଥିଲି, ଏତେବେଲେ କାଁ ବୋଲଛେ କି ହଁ, ହାତ୍ ଦୁଖୁଛେ ବୋଲିକରି କହେଲ, ଆଉ ପିସି ମଙ୍ଗାଲ, ଆର୍ ଏବେ ଯେ ବେଲି ଦଉଛ ଆଉ ସେକି ଦଉଛ ବୋଲିକରି କହେଲା। ତ କାଁ କରବ, ମୁଇଁ କହେଲି ହଁ, ଏବେ ଟିକେ କମ୍ ଅଛେ ଦରଦ୍, ହେଥିଲାଗି କରୁଛେଁ ବୋଲିକରି କହେଲି, ମିଛ୍ କଥା କହିଦେଲି ଆଜି। ଆଉ ହେନ୍ତା ବି କଥା, ମିଛ୍ କଥା ତ କହେବାର୍ ଲାଗି ପଡ଼୍ସି ନା, କାମ୍ ପଡ଼ଲେ। ଭଲ୍ ଲାଗି ମିଛ୍ କଥା କହେଲେ କୌଣସି କ୍ଷତି ନାଇନ, ଇଟା ତ ମୁଇଁ ଜାନିଛେଁ। ତ ଇଟା ମୁଇଁ ରୁଟି ବନେଇ ଦଉଛେଁ। ତିନିଟା ରୁଟି ହିଁ ଫୁଲ୍ଲା, ବାକି କିଛି ବି ରୁଟି ନି ଫୁଲି, ବାକି ସବୁ ରୁଟି ନି ଫୁଲି, ତିନିଟା ରୁଟି ହିଁ ଫୁଲ୍ଲା ଆଜି। ତ ହେ ଟାଇମ୍ରେ ଟିକେ ସୁଟ୍ କରିଦେଇଛେଁ। ଆଉ କାଣା କହିବି ଫ୍ରେଣ୍ଡ, ମୋର୍ ହିସାବରେ ଯେନ୍ ବି ହଉ, କିଛି କିଛି ବେସିକ୍ କାମ୍ ମାନେ, ଛୋଟିଆ ଛୋଟିଆ କାମ୍ ମାନେ ବି ଶିଖିଥିଲେ ଇ ଲୋକର୍ ଲାଗି ହିଁ ଭଲ୍ ଆଏ, ମାନେ ସେମାନଙ୍କର୍ ନିଜର୍ ଲାଗି ହିଁ ଭଲ୍ ଆଏ। ଦେଖୁନ୍, ଇ ରୁଟିଟା କେତେ ସୁନ୍ଦର ଫୁଲ୍ଲା, ମତେ ଶ୍ରଦ୍ଧା ଲାଗଲା, ମୁଇଁ ଦେଖେଇ ଦଉଛେ ଆପଣମାନକେ। ଆଉ କାଣା କହିବି ଫ୍ରେଣ୍ଡ ଆପଣମାନକେ, ହେନ୍ତା ବି ବକର୍ ବକର୍ ହେଇଯାଉଛେଁ ଖୁବ୍। ବୋରିଂ ହେଇଯିବେ ଯେନ୍ ବି ମୋର୍ ଭିଡ଼ିଓ ଦେଖବେ ବୋଲେ, ମତେ ତ ହେନ୍ତା ଲାଗ୍ସି ବେଲେ ବେଲେ ବି। ବୋରିଂ ନେଇ ହୁଅନ୍ ଫ୍ରେଣ୍ଡ, ଟିକେ ମତେ ସପୋର୍ଟ ଦିଅନ୍, ଆଉ କିଛି ଦରକାର ନାଇନ। ଆପଣମାନଙ୍କର ସପୋର୍ଟ ଥିଲେ ହିଁ ମୋର୍ ଲାଗି ଯଥେଷ୍ଟ, ଆଉ କିଛି ନାଇନ। ତ ଇନ ରୁଟି ଆଉ ବାଇଗଣ ଆଉ ସେମିର ତରକାରୀ କରିଦେଲିନ, କାଏଁ ଯେ ନା ଇମନେ ଦୁଇ ଜଣ କେନ୍ତା କଲେ କି ଦେଖନ୍, ପାଖକେ ନେଇକି ଟିକେ ଆପଣମାନକେ ଦର୍ଶନ କରିଦଉଛେ। ତାର୍ ପରେ ଯାଇକି ରୁଟି ଫାଟି ଯାଇଛେ ଆଉ ହେନୁ ହାବା ବାହାରୁଛେ, ହାତେ ଚାକି ଚୁକା ହେଇଗଲାନ। କାଁ କରବ, ହେନ୍ତା ସିନ୍ ମାନେ ଗୁଟେ ଗୁଟେ ହେସି ଯେ ନାଇଁ କୁହନ ଆଉ କ୍ୟାମେରା ସାମ୍ନାରେ। ତ ସେ ସେମି ବାଇଗଣ ତରକାରୀ ଗୋଟେ ଦିନ କରିଥିଲି, ବର୍ଷା ହେଇଥିଲା ସେଦିନ, ଭିଡ଼ିଓ ବି ବନେଇଥିଲି ଆଉ ଆପଣମାନକେ ସେୟାର କରିଥିଲି ନା ସେଟା। ସେଦିନଟା ପୁରା ଚଟପଟା ହେଇଥିଲା, ଭଲ୍ ହେଇଥିଲା। ଭେଜରା ଭୁଜରି ଟିକେ ଭଲ୍ କରି ପକେଇଥିଲି। ଇନ ତ ଭେଜରା ନାଇଁ ନା, ଭେଜରା ତ ପୁରା କ୍ୟାନସଲ୍ ହେଇଯାଇଛେ, ନାଇଁ ଆଣଲା ନା କିନି। ତ ଦେଖନ୍, ବାଇଗଣ ତ ବାଇଗଣ, କଲା ବାଇଗଣ ଯେନ ପଡ଼ଲେ ବି କଲା କରିଦେସି ସବକେ। ତ ଦେଖନ୍, ସେ ହେଟା ଲାଗି ମୋର୍ ସେମି ତରକାରୀଟା ପୁରା କଲା ଦିଶୁଛେ। ଆଉ ଇ ଦୁଇ ଜଣ ଖାଇବା ଲାଗି ଟିକେ ଇ ହେଲେ ଆଉ ଫ୍ରେଣ୍ଡ, ରୁଟି ବନେଇ ସାରଲି, ରୁଟି ହେଇଗଲା, ଆଉ ବାଇଗଣ ଆଉ ସେମିର ଭଜା ବି ବନେଇଦେଲି। ଗରମ ଖୁବ୍ ଲାଗୁଛେ। ବାଲ୍ ଟିକେ ଧୋଇଥିଲି ଯେ ଦେଖୁନ୍ ପୁରା ଛିନ ଛତ୍ର ହେଇଯାଇଛେ, ଏନେ ତେନେ ହେଇଯାଇଛେ। ଆଉ ତେଲ୍ ନି ଲଗାଲା, ଗୁରୁବାର ଆଜି, ହେଥିଲାଗି ତେଲ୍ ନି ଲଗାଲା। ତ ମତେ ତ ନିନ୍ଦ ଲାଗଲା ପରା ଲାଗୁଛେ, କାଏଁ ଯେ ନା ଦିନ ଭର କିଛି ବି ନାଇଁ, ମାନେ ଶୁଆଶୁଇ ନାଇଁ କରିନ କିନି, ହେଥିଲାଗି ଜଲ୍ଦି ଟିକେ ନିନ୍ଦ ଲାଗଲା ପରା ଲାଗୁଛେ। ଇମାନେ ଯାଇଛନ୍ ବାହାରେ, କଥା ହଉଛନ୍ ତାଙ୍କର ଷ୍ଟାଫ୍ ମାନଙ୍କର ସାଙ୍ଗେ, କେତେବେଲେ ଏଣ୍ଟ୍ରି କରବେ ଯେ ନାଇଁ ଜାନେ। ତାରପରେ ସେମାନେ ଆସଲା ପରେ ଖାନା ପିନା କରମୁ। ଆଉ ଧୁଆ ମଜା ଆଉ ଭିଡ଼ିଓ ନାଇଁ କରେନ, ମାନେ ଧୁଆ ମଜା କରବି କିନ୍ତୁ ଭିଡ଼ିଓ ନାଇଁ କରେନ। ଆଉ ଆଜି ହେତେ ବି ନାଇଁ ଲାଗେ, ନନଭେଜ୍ କଲା ଦିନେ ଟିକେ ଅଧିକା ଲାଗ୍ସି। ତ ରହିଲି friend, bye, good night, sweet dream.